ହେତି। କାଣା ରେ? କାଣା ରେ? ଓ, ପଲେଇ ଆସ, ପଲେଇ ଆସ। ଏ ବୁଆ ଗୋ। ଏ ବାବୁ, ଆରେ। ଏ ଜାଲା। ଏ ବୁଆ ଗୋ। ର ଟିକେ। ବାବୁରେ, ହରାଇ କହୁଛନ୍। କାଁ ବୋଲୁଛନ୍? ମାନୁଛେଁ କାନୁ ତ। ଆଚ୍ଛା, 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 ଆଚ୍ଛା। ଅସତୀ ପୀରତି ଦିନେ ନାଇଁ ଦେଖିଲେ ତତେ, ନାଇଁ ବିତେ ରାତି। ତୋର ବିନେ ନାଇଁ ରହି ହେ। 2G ଆର୍ 3G ଜମାନା ଗଲାନ, ଜାନିଛ ତ? 5G। ନା, 5G ଚଲଲାନ। ସେ ହିସାବେ ଯାଉ। ସାଉଣ୍ଡ କ୍ୱାଲିଟି ଖାଲି ଶୁନ ଖାଲି। ତ ସେ ରାଧା ରାଇ କହୁଛନ୍। କାଁ ବୋଲୁଛନ୍? ସବୁବେଲେ ଏନ୍ତା କନ୍ଦାଲୁ, ଜୀବନକେ ମୋର୍ ବର୍ବାଦ। ସବୁବେଲେ ଜୀବନକେ ମୋର୍ ବର୍ବାଦ କରିଦେ। ଯାହା ହଉ, ଆମ ଭୂପେନ୍ଦ୍ର ବାବୁଙ୍କୁ ବହୁତ ଧନ୍ୟବାଦ। ଆଉ ତାଙ୍କ ପାଇଁ ଆସିଛନ୍ତି ମାଧ୍ୟମ, ତାଙ୍କ ପାଇଁ ଆମେ ସମସ୍ତେ ଆଜି ଏକତ୍ରିତ ହେଇଛେ। ନାରାୟଣ କଲ୍ୟାଣ କରନ୍ତୁ, କାଣା ଗୁଟେ ରେ? କାଣା ରେ? କାଣା ରେ? ଉଠ, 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 ଉଠ। କେନ୍ ଆଡ଼େ ଗଲା, କେନ୍ ଆଡ଼େ ଗଲା? ଚାଲ ତ ଦେଖମା, ଚାଲ। ହେଁ? ଦେଖୁନ୍ ଆଜ୍ଞା, ଆମେ ଯାତ୍ରା ଦେଖି ଯାଇଥିଲୁ କୁଦୁପାଲି, ଆର୍ ଇଟା କାଣା ଗୁଟେ ରାସ୍ତା ଯାଉଥିଲୁ, ଆର୍ କାଣା ଗୁଟେ ହେ ସାଇଡ୍ ଗଲାନ। ଆମେ ଦେଖଲୁ ଏନ୍ତା ଇଟା। ଆର୍ ଟିକେ ଦେଖମୁ ବୋଲୁଛୁ ଆମେ, କାଣା ହେ ବୋଲି। ଆସ। ଇ ସାଇଡ୍ କେ ଗଲା ବେଲେ ଲାଗୁଛେ। ସେ, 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 ସେ। ବାହାରେ ଅଛେ। ଦେଖୁନ୍। କାଣା ଇଟା କିଏ ଜାନି ରେ ବାବୁ, ଚାଲ୍। ଦେଖୁନ୍, କାଣା ଗୁଟେ ଅଛେ। ଏ ବାବୁ, ରାତି ବିତି ଅନେକ ଧନ୍ଦା ରେ ବାବୁ। ଦେଖୁନ୍, କାଣା ଗୁଟେ ଆସୁଛେ। ପଲଉଛେ କଲେ କଲେ। ଲାଇଟ୍ ମାର ତ, ଲାଇଟ୍ ମାର। ଏ, ଲାଇଟ୍ ମାର। କାଣା ଗୁଟେ ଇଏ ତ ଦେଖୁନ୍ ଆସଲାନ। ଆର୍ ଦେଖି ପାରୁଥିବେ, ପଲଉଛେ। ଆର୍ ଆମେ ନାଇଁ ଡରବାର୍ କେ, ଏ ଦେଖୁନ୍, ଇଆଡ଼କେ ଆସୁନ୍। ଆମର ଯାଉଛେ କଲେ କଲେ। ଏଇଟା ଦିଶ। ଏ ଦେଖୁନ୍, କ୍ୟାମେରା ଦେଖ, କ୍ୟାମେରା, କ୍ୟାମେରା ଦେଖ। ଆ, ଆ, ଆ। ଓ, ପଲେଇ ଆସ, ପଲେଇ ଆସ। ଏ ବୁଆ ଗୋ। ଏ ବାବୁ, ଆରେ। ଏ ଜାଲା ରେ। ଏ ବୁଆ ଗୋ। ଏ ବୁଆ। ଆମକୁ ଦୌଡ଼ଉଛି ଦେଖୁନ୍, ମୁଇଁ ତ ହେନ୍ତି ନାଇଁ ଡରେ, ଆପଣମାନେ ଜାନିପାରୁଥିବେ। ଦେଖୁନ୍, ଆଉ ଗୁଟେ ଆସୁଛେ, ଫିର୍ ବି ପିଲାମାନେ ଡରୁଛନ୍, ଟିକେ ପଲାବାର୍କେ ପଡୁଛେ, ଆର୍ ଯାଉଛୁଁ ଆମେ। ଏ ପେରାଲା, ଏ ବା। ଆର୍ ଦେଖୁନ୍, ଆସଲାନ ପାସ୍କେ ଚାଲ୍। ଗାଡ଼ି କାଇଁ ଗଲା ବେ, ଗାଡ଼ି କାଇଁ ଗଲା? ଆର୍ ଆମକୁ ଜାଗା ନୁ ଆର୍ ଆଗକେ ବଢ଼ି ନାଇଁ ଦେବାର୍ କି। ଆମେ ଘରକେ କେନ୍ତି ଯିମୁ? ଏ ଗଛ୍ ମୁଟ୍ ଦେଖୁନ୍, ଏ ବସଲାନ ଆର୍ ଆମକୁ ରାସ୍ତା ନୁ ଛେକି ଦେଇଛେ, ଆର୍ ଯାଇ ପାରମୁ କି ନାଇଁ କେଜାନେ ନୁ। ଏ ବା, ଆମର ଆଡ଼େ ଦେଖି ପାରୁଥିବେ। ଆର୍ ଦୁରିଆ ରହ ଟିକେ। କାଣା କେ ଜାନି ଏଇଟା? ଦେଖୁନ୍, ଆମର ଗାଡ଼ି ଇନୁ ଥୁଆ ହେଇଛେ ଏଇଟା। ଆମେ ଏଟା ଯାତ୍ରା ଦେଖି ଯାତ୍ରା ଦେଖି ଯାଇଥିଲୁ ଆମେ। ଡରିକରି। ଦେଖୁନ୍, ଖେଦୁଛେ ଆମକୁ। ଆମର ଗାଡ଼ି ଇନକେ ଆଲାନ ରେ। ଗାଡ଼ି ପାସ୍କେ ଆଲାନ, ଯାଇ ଯିବା ନାଇଁ ଦେନ ଲାଗୁଛେ। ଡର ଲାଗଲାନ, କେନ୍ତା କରମୁ ଯେ। ହଟ୍, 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 ହଟ୍। ମତ ଧରବେ। ହଟ୍, ହଟ୍। ଆପଣମାନେ ଦେଖିପାରୁଥିବେ ଆଜ୍ଞା, ଆମେ ରାତି ବିତି ଏନ୍ତା ସୁଟିଂ ମାନେ କରୁଛୁଁ, କେତେ ରିସ୍କ ନଉଛୁଁ। ଆର୍ ଆପଣମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ଦେଖିପାରୁଥିବେ ରାତି ଇହାଦେ ଆମେ ଆକ୍ଚୁଆଲି ଆମର୍ ଇ ସାଇଡ୍ ଶୀତ୍ ମାସେ ଯାତ୍ରା ମାନେ ହେସି, ତ ଆମେ ପିଲାମାନେ ଘୁଡ଼ା ଘୁଡ଼ା ଯାଏସୁଁ। ଆଜି ଆମେ ଯାଇଛୁଁ, ତିନ୍ ପଟ ଆସିଯାଇଛୁଁ। ତ ଇଟା ରାତି ଦେଖୁନ୍, ଆମକୁ ଛେକଲାନ, ଆମକୁ ଯାଇ ନାଇଁ ଦେବାର୍ କେ, ତ ଆମର୍ ପିଲାମାନେ ଆସବାର୍ ତକ୍ ଆମେ ଟାକମୁ, ଆର୍ ତାର୍ ପରେ ଯାକର୍ ଯିମୁ ଆମେ। ସେ କାଣା କରୁଛେ ଦେଖୁଁ ଆମେ ତାହାକୁ। ଦେବୀ ଆଉ କି ଦେବତା ଆଉ କି ଆମକୁ ଡରାବାର୍ କେ ଚାହୁଁଛେ, କାଣା ଏ ରାତିର୍ 12-1 ହେଲାନ। ତ ଆମେ ଦେଖମୁ ଆଜି, ଏଠାନେ ଟାକମୁ, ନାହେଲେ ପଲାମୁ ଫିର୍ ଇହାଦେ ସଡନ୍। ଆର୍ ତାପରେ ଯାକର୍ ଆସମୁ। ପିଲାମାନେ ଏକା ସାଙ୍ଗେ ବେଶୀ ହେଇକରି ଯିମୁ, ଇହାନେ ସାହସ୍ ନାଇନ କାହାରିକର୍ ସାଙ୍ଗେ, ମୋର୍ ପୁତୁରା ବି ଡରି ଗଲାନ। ଆର୍ ମୋର୍ ଭଞ୍ଜା ଯେନ୍ ମାନେ କ୍ୟାମେରା ଧରିଛନ୍, ସେମାନେ ବି ମନା କରୁଛନ୍, ତ ଆର୍ ନାଇଁ ଯାଇପାରୁନୁ ଆମେ।